ତ ହ୍ୟାଲୋ ଗାଇସ୍, ଜୟ ମା ସମଲେଇ। ତ ଆଜ୍ ଆମେ ଇଟା ଆମର୍ ଗାଁର ଗୁଟେ ଫୁଟବଲ୍ ମ୍ୟାଚ୍ ଅଛେ, ତ ଆମେ ଖେଲି ଯାଉଛୁ, ଯେନ୍ଟା କି ହଉଛେ ଆମର୍ କେନ୍ ଖେଲିବା? ଭଙ୍ଗାବେର୍ନା। ଭଙ୍ଗାବେର୍ନା ଖେଲିବା। ତ ଭଙ୍ଗାବେର୍ନା ଖେଲି ଯିମୁ। ତ ଆମକୁ 11:30 ବଜେ ଟାଇମ୍ ଥିଲା ବାହାରବାର୍, ତ 11:30 ବଜେ ଆମେ ବାହାରି ପାରୁଛୁ, କାଏଁଯେ ବୋଇଲେ କି କଲେଜରେ କାମ୍ ଥିଲା, ସେ କଲେଜରେ ଆମେ ଫର୍ମ ଫିଲ୍ଅପ୍ କରବାର୍ ଥିଲା, ସେଥିର୍ଲାଗି ଆମେ ବାହାରି ପାରୁ। ତ ବହୁତ ଲେଟ୍ ହେଇଛେ, ଶୀଘ୍ର ବୋଲେରୋ ନେଇକି ପଲେଇଛନ୍। ତ ଏଖେନ୍ ଯିମୁ। ତ କାଁ କହୁଛନ୍ ଦେଖମା ପିଲା ଗୁରା ଟିକେ। ଇଟା ଆମର୍ ଗୁଲିଅନ୍। ତ ଆମର୍ ବାଇକ୍ କିନେ ହସ୍ପିଟାଲ ରଖିଦେଇଛନ୍, ଆଉ ସେଗୁରା ବୋଲେରୋ ନେଇକରି ଯାଇଛନ୍ ଆଗକେ। ସେଗୁରା ଯୁଡ଼େ ପିଲାକେ ନେଇକରି ଆଇବେ। ଅନ୍ ହେଲା କି ନାଇଁ ଦେଖିକି ଯିବେ। ହେମନ୍ତ, ହେମନ୍ତ ଆଇଲେ କହେମା। ଆମକୁ 15 ମିନିଟ୍ ହେଲା ନ ଅଟକେଇ ଦେଇଛନ୍। ଆମେ କଲେଜରେ ଥିନୁ ବୋଲେ ଆମକୁ ହରବରେଇ କି ଡାକଲେ, ଆଉ ଏଖେନ୍ ଏନେ ବସେଇ, ଆଉ ପିଲା ଯୁଡ଼େ ଜାନିଛନ୍ ବୋଲେ ଆମକୁ ଏନେ ବସେଇ ଦେଇଛନ୍। ଆମର୍ ଗୁଲି ବି ଆଇଲେନ ବହୁତ ଟାଇମ୍ରୁ। ଗୁଲି ଏଖେନ୍ ବୁଲି ଯାଉଛନ୍, ଇଏ କରୁଛନ୍। ବହୁତ ଟାଇମ୍ରୁ ଆଇଲେନ, ଟିକେ ତାଙ୍କୁ ନାସ୍ତା ପାଣି ଦରକାର ଯେ, ବଜାର ସପିଂ କରି। ଲେକିନ୍ ସେ କହି ନି ପାରବାର୍ କି ଖାଇମି ବୋଲିକିରି ସେ। ତ ଚାଲ ଯିମା ଏଖେନ୍ ସେନକେ, ଆଉ ଦେଖମା ଆଉ କେତେ କାଣା ହୁଡ଼ବେ କରି। ଦେଖିଲି ଆଉ କେ କାଁ ଯେ? ଆଉ କେତେ ହୁଡ଼ବେ କାଁ ଦେଖମା ଆମକୁ। କାଣା କି ଲେଟ୍ କରିଛୁ ଆମେ ନା, ବୋଇଲେ ଆମକୁ ହୁଡ଼ା ହୁଡ଼ି କର। ଚାଲ ଦେଖମା। ଗୋଟେ ଫାଟକଟା ବନ୍ଦ ହେଇଗଲେ ନା, ସବୁ ବସିଛୁ। ଏଟା ବୋଲେରୋ, ଏଟା ଫାଟକଟା। ସେପଟୁ ଏଖେନ୍ ଟ୍ରେନଟା ଆଇବା ବେଲେ କ୍ରସ୍ ହେଲା ପରେ ତାପରେ ଆମେ ଯିମୁ। ଟାଇମ୍ ଲାଗ୍ବା। ତ ଏଖେନ୍ ଫାଇନାଲି ଟ୍ରେନ୍ ପଲେଇ ଆଇଲା। ତ ଏଖେନ୍ ଆଉ ଗୁଟେ ରେଲଗାଡ଼ି ଆଇବା। ଗଲେ ଯାଇକି ତାପରେ ଆମେ ଯିମୁ। ତ ଏଖେନ୍ ଆଉ ଗୁଟେ ଟ୍ରେନ୍ ଆଇଲା ନ ଏଖେନ୍। ଭିଡ଼ିଓ କଲ୍ ଟିକେ କର, କାଁ ଲାଗିବ? ମୋର୍ ଟୋଟଲ କର ନା, କର ନା, ମୁଇଁ। ବେଶୀ। ତ ସରଲା, ଏଖେନ୍ ଏଟା ଗେଟ୍ ଖୋଲା ଖୋଲି କର। ଆଉ କେତେଟା ଟ୍ରେନ୍ ଅଛି? ଯିବ? ଲାଗେ ହୋ ଦାଦା। ଆଉ ଗୁଟେ। ଯଦି ଏଖେନ୍ 2 ନମ୍ବର ପଏଣ୍ଟ ସରିছে ହେଲେ କେନ୍ତା କରବ? ତ ଏଖେନ୍ ଖୁଲଲା ଏଟା ଚାରଟା ଟ୍ରେନ୍ ଯିବାର ପରେ। ହ୍ୟାଲୋ ଗାଇସ୍, ଦେଖି ପାରୁଥିବ ଏଖେନ୍ ପଟରି ଖୁଲଲା। ଯାଉଛୁ ନା, ଖୁବ୍ ଲୋଡ ହେଇଛି ତ। ଆଗଆଡ଼େ ଗର୍ଲସ ମାନେ ଅଛନ୍, ଦେଖି ପାରୁଥିବ। ତ ଏଖେନ୍ ଏଟା ଚାରଟା ଟ୍ରେନ୍ ଗଲା, ଚାରଟା ଟ୍ରେନ୍ ପରେ ଫେର୍ ଏଖେନ୍ ଯାଉଛେ ବଗି ପୁରା। ଏଟା ମୁଇଁ ମୋ ମା। ତ ଏଟା ପହଞ୍ଚି ଗଲୁ ଫିଲ୍ଡ କେ। ଏଖେନ୍ ଆମର ପିଲାମାନେ ଏଟା ଉତରୁଛନ୍। ଏଟା ତାର ମାମୁଁ ଘର ଗାଁ। କାଏଁଟା ବୁମ ଅଛି, ଦେଖା ତ। ଠିକ୍ ଅଛି, ଦେଖା, ଠିକ୍ ଅଛି। କିନ୍ତୁ ଗୋଲକିପର ଆରାମସେ ଧରି ପକେଇଛନ୍। ଏକଦମ ବଢ଼ିଆ ଖେଲ ଚାଲିଛେ। ବାମରା 11 ନୀଲି ଜର୍ସି ଥି। ଚଲ୍, ଚଲ୍, ଫୁତକି ପାଇଲୁ। ତ ଏଟା ଗୁଟେ ମ୍ୟାଚ୍ ଜିତିଛୁଁ, ଯେନ୍ଟା କି ଖେଲବାର୍ ଉପରେ କିଛି ଗୁଟେ ଡିସିଜନ୍ ହେଇଥିଲା, ଯେନ୍ଟା କି ମାରପିଟ୍ ଉପରେ ହେଇଛେ। ତ ସେଥିର୍ଲାଗି ବାକି ଗଣ୍ଡଗୋଳ ଟିକେ ହେଇଗଲା। ତ ଚଲବା, ମ୍ୟାଚ୍ଟା ତ ସରିଗଲା ଏଇଟା। ଆଉ ନେକ୍ସଟ ମ୍ୟାଚ୍ ଦେଖମୁ ଟିକେ। ଫେର୍ ନେକ୍ସଟ ମ୍ୟାଚ୍ ଭଲସେ ଖେଲିକିରି ଫେର୍ ଆଜ୍ ଯେନ୍ତା କରି ଫାଇନାଲ୍ ତକ୍ ହବାର୍ ଅଛେ। ତ ଏଇ ମ୍ୟାଚ୍ଟା ଖେଲି ଖେଲା କରି ଜିତସୁଁ, ତାପରେ ଦେଖାମୁ। 10 ଟଙ୍କାର କେତେଟା ଦେସ ବା? 5ଟା। କେନ୍ ଗାଁର ବାବା ତୁମେ? ହଁ, କହିଯାଅ ତ ଟିକେ। ଦେପାଇନ୍ ର, ଦେପାଇନ୍। ଓହୋ। ବାବା ଘର ଜାନିଛନ୍ ସେଟା। ଖଟା ଟିକେ ଦିଅ। ଖଟା ଟିକେ ଦିଅ। ହେଲା। ଆମେ ଚନା ଖାମୁ। ଝାଲ ବାଲା କି ସାଦା ବାଲା? ଝାଲ ବାଲା। ପାଏନ୍ ବାଲା କି ଝୋଲ୍ ବାଲା? ପାଏନ୍ ବାଲା କି ଝୋଲ୍? କୁଟଲା ମର୍ଚି ବଲ ବାବା। ପୁରା କୁସନା ପାଗ କଲା ଲେଖେ ବନେଇଦେଲ ବାବା ଚନା। ମଜାକ ନି କର, ଭିଡିଓ ଅପଲୋଡ ହେବା ଏଟା। ଲେକିନ୍ ନେକ୍ସଟ ମ୍ୟାଚ୍ କେନ୍ତା ହେବା କହ? ନେକ୍ସଟ ମ୍ୟାଚ୍ ହେବା ଭଲ୍ କରି। ଚେଷ୍ଟା କରବି ଟିକେ ଆଉ ଟିକେ ଭଲ୍ ଖେଲବି ବୋଲିକରି। ଲେକିନ୍ ଇ ଆଉ ଗୁଟେ ମ୍ୟାଚ୍ ଜିତମା କି ନାଇଁ? ଜିତମା। ହଁ, ଜିତବାର୍ କେ କୋଶିଶ କର୍ମା। ତୁମେ କାଣା କହେବ କହ, ନେକ୍ସଟ ମ୍ୟାଚ୍ କେନ୍ତା ହେବା ଟିକେ? କେନର୍ ପୁଲିସ ଡାକେ? ଘରେ ପୁଲିସ ଡାକିରି ଡରବା ନାଇଁ ତ ବାହାର୍ ତ ବାହାର୍। ଏ ପୁଲିସର କଥା କେନୁ ହେଲା ଫୁଟବଲ ଥି? ଭଲ୍ ଖେଲମା ତ। ଖେଲିକରି ଜିତମା, ଗୋଲ୍ ମାରମା ଆରାମସେ। କେତେଟା ଗୋଲ୍ ମାରମା ଲେଖେ ଲାଗୁଛେ କେନ୍? ଦୁଇଟା। ଦେଖୁଁ କି ଆମକୁ ଦୁଇଟା ଗୋଲ୍ ମାରବେ ଯେ। ମ୍ୟାଚ୍ କେନ୍ତା ଲାଗ୍ବା ଘାଣ୍ଟି? ଜିତବା କେନ୍ତା? ଜିତମା, ପୁରା ବିଲକୁଲ ଜିତମା, ଲେକିନ୍ ଟିକେ ଝଗଡ଼ାଟା ହେଇଗଲା, ଟିକେ ଭଲ୍ ନାଇଁ ଲାଗ୍ବା। ବାକି ଜିତମା, ପୁରା ଖେଲିକରି ଜିତମା। ବାକି ଇ ଗେମ୍ରେ ଖେନ୍ ଏତେ ଝାମେଲା ଝୁଲି ନାଇଁ ହେ। ବାକି ଇ ଗେମ୍ରେ ଖେନ୍ ପୁରା ଫୁଲ୍ ଚେଷ୍ଟା କରମୁ କି ଗୋଲ୍ ଗୁଲା ଟିକେ ମାରମୁ। ଆଉ ଇ ଗେମ୍ରେ ଭଲ୍ ଏ କରମୁ, ଗେମ୍ ବାହାର କରମୁ। ହଁ, ଖାଲି ହୁଁ କେ କହିକି ଯାଇଛେ ମାରି। ଦେଖ ଟିକେ ବୋଇଲେ ସୁନ୍ଦର। ଖାଲି ବୋତ ଥିସେ ଦାଦା। ଆରେ ପିଲାଟା ବାହାରେ ମାରିଦେଲା, ଦେଖ ବେ। ଆରେ ପିଲାଟା ବାହାରେ ମାରିଦେଲା ଏ। ତାର୍ ସାଙ୍ଗେ ସାଙ୍ଗେ ମୁଇଁ ଫେର୍ ବାହାରେ ମାରିଦେଲି। ପହଲା ତ ମୁଇଁ ବାହାରେ। ହେଇଗଲେ ପୁରା, ଓ। ଗାଁ ନେ ଯେ ଧୁଇ ଉଡ଼େଇ ଦଉଛନ୍ ପୁରା। ମତେ ପହଲା ଲାଲ କାର୍ଡ ଦେଇଦେଲା, ଫାର୍ଷ୍ଟ ଟାଇମ୍ ଏଟା ଗୋଟେ ପାଇଲି, ମତେ ବହୁତ ଖରାପ ଲାଗୁଛି। ତ ପେନାଲ୍ଟି ଖେଲା ସେମିଫାଇନାଲରେ, ଆଉ ସେମିଫାଇନାଲ ପେନାଲ୍ଟି ପହଲା ମୁଇଁ ମାରି ଯାଇଥିଲି। ତ ପହଲା ବଲଟା ହିଁ ମୁଇଁ ବାହାରେ ମାରଲି। ଫାର୍ଷ୍ଟ ଟାଇମ୍ ଲାଲ କାର୍ଡ ପାଇଲି, ମତେ ପୁରା ବହୁତ ଖୁସି ଲାଗୁଛେ। ଆୱାର୍ଡ ପାଇଲା ଲେଖା ଲାଗୁଛେ ତାକେ। ମତେ ପୁରା ଆୱାର୍ଡ ପାଇଲା ଭଳି ଲାଗୁଛେ। ଟ୍ରଫି ନି ମିଲଲା କାଁ, ମତେ ବହୁତ ଖୁସି। 15,000 ଚେକ୍ ପାଇଲା ଲେଖା ଲାଗୁଛେ ତାକେ। ଏବେ କାଣା ଏଇନା ଏସନ୍ ବ୍ଲକ୍ ଦେଲୁ ସେ। ଆଉ ତ ଜିତବାର ଗେମ୍ଟା ଆମେ ଏଇଟା ହାରିଗଲୁ। ପେନାଲ୍ଟି ହେଲା ଏଇଟା। ଆମକୁ ଆଜି ଏଇଟା ଜିତଲୁ, ଏଇଟା ବେଷ୍ଟ ପ୍ଲେୟାର ନି, ମ୍ୟାନ୍ ଅଫ୍ the match ଦେଇଛନ୍ ଏଇଟା ଗୁଟେ। ଗରମ ଲାଗଲା ନ। ଏଇ ପିଲାକେ ଦେଇଛନ୍। କେତେ ଟଙ୍କା ଏଟା? ତ ଏଇଟା ଦେଇଛନ୍ ମ୍ୟାନ୍ ଅଫ୍ the match. ଖେରିଆ ଦୁଇଟା, ଯେନ୍ଟା କି ବଡ଼ କରିକିରି ଫେର୍ ଆନବ ବୋଲଛନ୍ ଇଆଡ଼େ। ଆମେ ହାରି ଗଲୁ, ଆମେ ହାରି ଗଲୁ। ତାର୍ ପୁଅ ଆର୍ ନରସିଂହର ପୁଅ ଲାଗି ହାରିଛୁ। ସତ୍ କହିଦବ। ଗୋଡ଼ କାଟିଦେବି, ସକାଲୁ ଖେଲସଁ, କାଟିଦେବି, ସକାଲୁ ହଗି ଯିବି 4 ବଜେ ଆଉ। ଏଟା ସବୁ ମତେ ନ ହେଇ କହୁଛନ୍। ଆଉ କଣ? ହଁ, ମୁଇଁ ସୋର କରସି। ବଲେ ମଦ ନି ପି, ନା ହେଲେ ଆଉ କେତେ ଜାନା ମନା ପ୍ଲେୟାର ଆଣିଥିଲୁ ରୋହିତ। ଆଉ ଏଇଟା ସେ ଢୁଲଢୁଲ। ଆଉ ଏଇଟା ଜାନା ମନା ସଂଗ୍ରାମ ସିଂ। କାଁ କରବ, ବାହାରେ ମାରିଦେଲେ। ତ ଏଇ ଭିଡିଓକେ ଇନେ ଏଣ୍ଡ କର୍ମା। ତ ଯଦି ଭିଡିଓଟା ଭଲ୍ ଲାଗ୍ବା ତ ଲାଇକ୍ କରବେ, କମେଣ୍ଟ କରବେ, ଆଉ ଚ୍ୟାନେଲ୍କେ ଆମର୍ ସବସ୍କ୍ରାଇବ୍ କରବେ। ଯଦି ଭଲ୍ ନାଇଁ ଲାଗଲା ନାଇଁ କରବେ ସବସ୍କ୍ରାଇବ୍, ଭଲ୍ ଲାଗଲା ହିଁ କରବେ। ଫେର୍ ଗୁଟେ ନୂଆ ଭିଡିଓ ଆନମା ବହୁତ ଜଲ୍ଦି। ତ ଏଇ ଭିଡିଓକେ ଇନେ ଏଣ୍ଡ କର୍ମା। ତ ଚલો।